ମନ ମାଷ୍ଟ୍ରେ ଆଜ୍ଞା ସବୁ କହିଲେନ। ଇଆଡ଼ରଟା ମୁନୁଷ ପିଲା, ସିଆଡ଼ରଟା ଆପଣ ଦେଖୁଛନ୍, ମଝି ତାପନେ ଅଛନ୍। ହଁ, ହେଟା କହିଛନ୍ ତାପନେ। ଆର୍ ଗୁଟେ କଥା ମୁଇଁ ଅନୁମାନ କରଲି ଯେ ଆଗ ପୁରାଣ ଥି ଯେନ୍ ଲେଖା ହେଇଛେ, ଅର୍ଜୁନ ଯେନ୍ ସେ ଝୁରିର୍ ଏକ୍‌କେ ଟିପି କରି ଦ୍ରୌପଦୀକେ ବିହା ହେଇଥିଲେ, କି ରାମ ମହାପ୍ରଭୁ ଧନୁ ଭାଙ୍ଗି କରି ସୀତା ମାକେ ପାଇଥିଲେ, ଇନ ଏନ୍ତା ଗୁଟେ ସ୍ୱୟଂବର ଇହାଦେ ବତରଟେ ହଉଥିଲା। ଯେତ୍କି କବିତା ଶୁନବାର୍‌କେ ମିଲଲା, ଦୁଇ ଚାରିଟା ଯେନ୍ ନାରୀ କବିମାନେ ଅଛନ୍, ସମକିରର ନିଘା ମନ ଆଜ୍ଞାକୁ ଅଛେ। କେନ୍ତା ବୋଇଲେ ସେ ହଉଛନ୍। କାହାର ତୀର୍ ବାଜିବା ସେଟା କିଏ ଚିହ୍ନସି? ଆର୍ ମନ ଆଜ୍ଞାକୁ ମାନେ ଭାଗ୍ୟ ଜୁଟବେ, ସେଟା ସେ ଜାନ। କିନ୍ତୁ ସେତ୍କି ଦିନୁ ସ୍ୱୟଂବର ସରଲା ପରେ, ତାରପରେ ଇହାଦେ ଯେନ୍ ଧୋପର ଫର ବାଲ୍ ଅଛେ, ସେଟା କଲା ବି ହେଇପାରେ। ଘିଚିକିରି ଆଜ୍ଞା କର ଲାଗି ତାରିଖ ମାର। ଏନ୍ତା ତାରପରେ ହଉଛେ। ଉପସ୍ଥିତ ଯେତ୍କି ଅଛନ୍ ଆପଣମାନେ, ଯେନ୍‌ମାନେ ମୋର୍‌ନୁ ବଡ଼ ବଡ଼ ହେବେ, ସମକୁ ଜୁହାର କରୁଛେଁ। ଯେନ୍‌ମାନେ ସାନ୍ ସାନ୍ ହେବ, ମତେ ଜୁହାର କରବ। ଆର୍ ଯେନ୍‌ମାନେ ସମାନ ସମାନ ହେବା, କିଛି କରା କରି ନା। ଇଟା ଯେନ୍ ପ୍ରକାର ବତରଟେ ଦେଇଛନ୍, ବଲଦ ଗାଏ ଦୁଆଁଟେ ବାନ୍ଧି ଦେସନ୍, ଯେନ୍ତା ପଲେଇ ନା ପାରେ। ଇଟା ବି ଆମକୁ ହେନ୍ତା ବତରଟେ ହେଇଛେ। ଆମେ ବି ପୁସ୍ତକ ମେଲା ଛାଡ଼ିକିରି କେଭେ ନାଇଁ ଯାଉଁ। ଯେନ ବି ଥାଇକରି ବହି ହେଲେ ଘିନମୁ। ଆର୍ ଗୁଞ୍ଚା ମୂଷା ବାଗି ଇ ଯେନ୍ ଏତ୍କି ବଡ଼ ପୁସ୍ତକ ମେଲା ବରଗଡ଼ରେ ହେସି, ଆର୍ ଆମର୍ ଗର୍ବ ଗୌରବ ପୁସ୍ତକ ମେଲା ଏ, ଇଥି ଗୁଞ୍ଚା ମୂଷା ବାଗି ବେଲ୍ଟକେ ପକେଇକିରି ହେନ ବହି ଖଣ୍ଡେ ଘିନିକିରି ହେନ ସବୁବେଲେ ଇନୁ ଆମେ ଉପସ୍ଥିତ ଥିଲୁ। ବାହ, ବାହ, ବଢ଼ିଆ, ବଢ଼ିଆ। ଆପଣମାନଙ୍କୁ ବି ଅନୁରୋଧ କରୁଛେଁ, ଅନେକ କାର୍ଯ୍ୟକ୍ରମ ହଉଛେ, ଅନେକ କଥା ହଉଛେ, ଯେନ ଚୁରନ ବି ବିକ୍ରି ହଉଛେ। କିନ୍ତୁ ମୁଇଁ କହବାର୍ ଲାଗି ଚାହିଁବି, ଯେହେତୁ ପୁସ୍ତକ ମେଲା ଏ, ଆର୍ ବହି ପଢ଼ବାର ଡିମାଣ୍ଡ ଯେହେତୁ ଧୀରେ ଧୀରେ କରି କମତେ ଯାଉଛେ, ଏନ୍ତା ଗୁଟେ ଯୁଗେ ସବୁବେଲେ ଯେତେବେଲେ ମୋବାଇଲ ହଉଛେ, ଏନ୍ତା ଗୁଟେ ସମୟ ଥି ଆପଣମାନଙ୍କୁ ସମସ୍ତଙ୍କୁ ଅନୁରୋଧ, ଇନକେ ଯେନ୍‌ମାନେ ବି ଅଛନ୍, କିଛି ନାଇଁ ହେଲେ ବି, ଯଦି କେନୁ ହନୁମାନ ଚାଲିସା ହେଲେ କିଟା ଗୁଟେ ମିଲୁଛେ ବୋଇଲେ ବହିଟେ ଘିନିକିରି ପଢ଼ବାରେ, ବହିଟେ ପଢ଼ବାରେ, ବହି ହିଁ ସବୁ ଅବଦାନ ଏ। ଯେ ମୋବାଇଲ ଫୋନ ଗୀତା ଏ କି ରାମାୟଣ ବୋଲି କହିଲେ ହୁଏ, ସେଟା ବହି ଏ। ରାମାୟଣ, ମହାଭାରତ ଅନେକ କଥା, ଯେ ସୁଜି ଆର୍ ସୂତା ଏକ ହେଇଗଲେ ଗୁଥି ହେସି ଫୁଲମାଲ। ଧ୍ୟାନ ଦେବେ ଆଜ୍ଞାମାନେ, ସୁଜି ଆର୍ ସୂତା ଏକ ହେଇଗଲେ ଗୁଥି ହେସି ଫୁଲମାଲ, କାଗଜ କଲମ ଏକ ହେଇଗଲେ ଲେଖା ହେସି ଫାଲ ଫାଲ, ଗଛ ଆର୍ ମାଲି ଏକ ହେଇଗଲେ ଫୁଟୁଥିସି କେତେ ଫୁଲ, ବାଦଲ ବିଜଲି ଏକ ହେଇଗଲେ ପେନ୍ ଧାର ଖୁଲ ଖୁଲ, ପରାକେ ପରା ଏକ ହେଇଗଲେ ହସୁଥିସି ଗାଁ ମାଁ, ନେତା ଜନତା ଏକ ହେଇଗଲେ ଉଡ଼ସି ଦେଶର ନାଁ, ଚାଷ ଆର୍ ଚାଷୀ ଏକ ହେଇଗଲେ ପୁରି ଉଠୁଥିସି ଥାଲି, ଆର୍ ହାତର ପବନ ଏକ ହେଇଗଲେ ଗର୍ଜି ଉଠସି ତାଲି, ଗର୍ଜି ଉଠସି ତାଲି। ବାହ, ବାହ, ବହୁତ ବଢ଼ିଆ, ବହୁତ ବଢ଼ିଆ। ମୁଇଁ ଇଟା ତାଲି ଲାଗି କବିତା ନାଇଁ ଲେଖି, ଆଗକେ ପଦେ ଅଛେ, ଆପଣମାନଙ୍କୁ ଯଦି ଭଲ୍ ଲାଗବା, ହେନୁ ଘିଚିକିରି ହେବାର କଥା। ଆର୍ ଏତ୍କି ସଂଖ୍ୟାରେ ମୁଇଁ ମା ବହେନ୍ କେନ୍ସି ଥର ନାଇଁ ଦେଖିଛେ, ବହୁତ ଅଛନ୍ ଆପଣମାନେ, ମୋର୍ ଚିହ୍ନା ଜଣାର ବି କେତନି ଲୋକ୍ ଏଇଛନ୍ ଏକା। ଇ ପିଲାଟା କେନ୍ତା କରବା ଦେଖମୁ ବୋଲିକରି। ଇଟା ବଡ଼ା ବିପଦ ଏ। ଉଲୁଲିକେ ବି କୁଟବାରେ ଧ୍ୟାନ ଦେବେ, ପରମ୍ପରାର କଥା ଏ ଯେ କା ତାର ଡଗା ଏକ ହେଇଗଲେ, କା ତାର ଡଗା ଏକ ହେଇଗଲେ, ଆର ଖୁଡ଼ି ଥିବୁ ଯାଇ, ଆର୍ ଭାଇ କକା ଯଦି ଏକ ହେଇଯିବେ, ମଜା ଲାଗ୍ସି ନୂଆଖାଇ, ମଜା ଲାଗ୍ସି ନୂଆଖାଇ, ମଜା ଲାଗ୍ସି ନୂଆଖାଇ, ମଜା ଲାଗ୍ସି ନୂଆଖାଇ। ଏ ବୁଆ। କାଣା ଏ ରେ? ମ୍ୟାଡମଙ୍କର ଲାଗି ତାଲିଟେ ମରା ଯିବ ରେ, କି ଲୋକ ଆସୁନୁ। ବଡ଼ ଦିନ ମୁଇଁ ନାଇଁ ଶୁନି ତ। ଧନ୍ୟବାଦ ମ୍ୟାଡମ, ବହୁତ ବହୁତ ଧନ୍ୟବାଦ। ଏନ୍ତା ବତରର ଗୁଟେ ଜିନିଷ ହେବାର କଥା। ଆଚ୍ଛା, ଆଉ ଇ ଲୋକ୍ କହେସନ୍, ଆଜ୍ଞା, ଭାଷା, ଦୁନିଆ ଥି ଅନେକ ଭାଷା ଅଛି। ହିନ୍ଦୀ, ଇଂଲିଶ, ଆର୍ କେତେ କେତେ ଭାଷା ଅଛି, ଆପଣମାନେ ସଭେ ଜାନିଛନ୍। ସବୁ ଭାଷାକେ ଦୁନିଆର ସେଲୁଟ ଏ ଷ୍ଟେଜ ନୁ। କିନ୍ତୁ ଭାଷା ଟିକେ ଟିକେ ବଦଲସି। କେନ୍ତା ବଦଲସି ଯେ ମୁଇଁ ଆପଣମାନଙ୍କୁ ଗୁଟେ ଖାଲି କଥାଟେ କହି ଦଉଛେଁ। ଆମର୍ ଭାଷା ବୋଇଲେ ଖାଲି ନା ହୁଏ, କିନ୍ତୁ ଭାଷା କେନ୍ତା ବଦଲସି ଯେ ଗୁଟେ କଥାଟେ ଅଛେ ଅର୍ଥରେ। ମୁଇଁ ଏବେ କଟକ ଆଡ଼କେ ଯାଇଥିଲି। ମତେ ଯଦି ହିନ୍ଦୀ କହି ବୋଇଲେ ମୁଇଁ ହିନ୍ଦୀ କହି କୁହା ନାଇଁ ଜାନେ। ପୃଥିବୀ ଉଲ୍ଟି ବି ପାରେ ମୋର୍ ହିନ୍ଦୀ। ସେଟା ଗଲା ଗଲା। କିନ୍ତୁ ଯେନ୍‌ମାନେ ମତେ ଶୁନିଛନ୍, ମୋର୍ ହିନ୍ଦୀ ଜାନିଛନ୍, କିରିୟା ପକେଇଛନ୍, ନାଇଁ କହେବୁ ବୋଲିକରି। ହିନ୍ଦୀ ତ ହିନ୍ଦୀ, ଓଡ଼ିଆ ବି କରି ନାଇଁ ଆସେ ଇ ଲୋକ୍। ଇ ଲୋକ୍ ଯେନ୍ଟା କହୁଛୁ ସେଟା କେନ ହେବା? ଆଚ୍ଛା, ଏବେ ମୁଇଁ କଟକ ଆଡ଼କେ ଯାଇଥିଲି। କଟକ ଆଡ଼କେ ଯାଇଥିଲି, ଗୁଟେ ଠେଲା ନ ଗହମ ବରା ବିକୁଛେ, ଆର୍ ମତେ ଜଣେ, ମତେ କେତେ କେତେ ଭୋକ୍ ଲାଗୁଛେ। ଆଜ୍ଞା, ମାନେ ଧ୍ୟାନ ଦେବେ। ଭୋକ୍ ଲାଗୁଛେ ବେଲକେ ମୁଇଁ ଟିକେ ଗହମ ବରା ପ୍ରିୟ ଏ। ମୁଇଁ ସେନକେ ଗଲି, ସେ ଠେଲା ବାଲା ନିକେ, ଆର୍ ମୋର୍ କଟିଆ କଥା ବି ଦେଖ, ଟିକେ ଇଆଡ଼୍ ସିଆଡ଼୍ ହେଇଯାଏସି। ମୁଇଁ କହେଲି ସେଟାକେ ଯାଇକିରି, "ଗହମ ବରା ଦିଅ।" ହଁ। ଭାଷା କେନ୍ତା ବୋଲିଛେ, ଆପଣମାନେ ଅନୁମାନ କରୁନ୍ ଆଜ୍ଞା, ଯେହେତୁ ତାକୁ ଦେବାକି ନାଇଁ କହ। ମୁଇଁ ତାହାକେ କହେଲି, "ଗହମ ବରା ଦିଅ" ବୋଇଲି। ହଁ। ସେ ମତେ ରିସ୍ମି ହେଲା। ଏନ୍ତା କରି ଦେଖଲା। ଏନ୍ତା କରି ଦେଖଲା ବେଲକେ ମୁଇଁ ଏଇଟା କାଣା ବୁଝା କାଣା ଭଏଲା ହେଇଥିବା। ଆର୍ ରଡ଼ି କରି କହିଲି, "ଗହମ ବରା ଦିଅ।" ର ତାଲି ମାରବ, ଏଥି ପରେ ମୁଇଁ କାଣା କହୁଛେଁ ଯେ, "ଗହମ ବରା ଦିଅ" ବୋଇଲି। ସେ ମତେ ଅଧିକା ରିସ୍ମି ହେଇକରି ଦେଖଲା। ଇ କେନ୍ତା ଭଏଲା ବୋଲି ରିସ୍ମି ଆଗେ ବୋଇଲେ ତାରୁ, "ହେଟା ଦିଅ" ବୋଇଲି। ହେଟା ବୋଇଲେ ଆମେ ବୁଝେ ଆଜ୍ଞା। ହେଟା ଦିଅ ବୋଇଲେ କଣ ହେଟା, ହେଟା ହଉଛୁ ବୋଇଲା। ମୁଇଁ ବୋଇଲି ଗହମ ବରା ବୋଇଲି। ଏଟା ଗହମ ବରା ନୁହେଁ ବୋଇଲେ। କାଣା ବୋଇଲି? ଏହାକୁ ଗୁଲଗୁଲା କହନ୍ତି ବୋଇଲା। ମାର ତାଲି ଇହା ଦିଅ। ମୁଇଁ ଏନ୍ତା ମୋଦି ଶିଖିନି ଆଜ୍ଞା, ଗୁଟେ କଥା ସିଆଡ଼େ ଗୁଟେ କଥା, କିନ୍ତୁ ସବୁ ଭାଷା ସମାନ ହେ, ଭାଷା ଅଛେ, କିନ୍ତୁ ଆମେ ଆମର ମନ ଦିଆ ଦିଆ କଥା ଚାଲିଛେ, କେତେ ବଢ଼ିଆ କଥା ଚାଲିଛେ। ଆଜକାଲ ମାନେ ନିଶାର କଥା କହୁଥିଲେ ମ୍ୟାଡମ, ଇହାଦେ ମଞ୍ଜୁ ମ୍ୟାଡମ ବି କହୁଥିଲେ ଯେ ମଦ, ଗଞ୍ଜେଇ, ଚରସ, ଆଫୁ, ଆର୍ କାଣା କାଣା ଅଛେ, ଏଟା ସବୁ ଗୁଟେ ଗୁଟେ ନିଶା ହେ। ନିଶା ଖାଇଲେ ଭଲ୍ କାମ କରି ନାଇଁ ହୁଏ, ଭଲ୍ କାମ ତ କରି ନାଇଁ ହୁଏ, ନାଇଁ ହୁଏ, ଖରାପ କାମ ବି କରି ନାଇଁ ହୁଏ। କେନ୍ତା? ଚୋର୍, ଆଚ୍ଛା, ଧ୍ୟାନ ଦିଅ, ଚୋର୍ ଗୁଟେ ଯଦି ମଦ ପିଇକିରି ଚୁରେଇ ଯିବା, ସେ ପାରବା? ଲଡ଼ବଡ଼େଇ ଯିବା। ଧର ଗୁଟେ ପକେଟ ମାରୁ ଅଛେ। ହଁ। ଧର ଗୁଟେ ପକେଟ ମାରୁ ଅଛେ, ଆର୍ ପେଟେ ପିଇକରି ଯଦି ଯାଇଛେ, ଆର୍ ଏକଦମ ତାକେ ହାତ ବୁଲାଲା। ଯେ ଏତେ ନ ବାଜେ। ହଁ। ଇଟା ଗୁଟେ ବତ ତୁମେ ଇହାଦେ। ସେ ପୁଲିସକେ ବି ଦରକାର ନାଇଁ, ମୋର୍ ଦାଦା ଅଛନ୍, ରଞ୍ଜିତ ଦାଦା ପୁଲିସ ଅଛନ୍ ଇଠାନେ, ଦାଦାକେ ସେଲୁଟ ହେ। ଇଟା ଦାଦା ପୁଲିସକେ ବସିଛନ୍ ଆର୍ ଚୋର୍ ଇଆଡ଼େ ବତରଟେ କରିଛେ ବାଗିର ହଉଛେ ଇହାଦେ। ଯାହାହେଲେ ବି ହଉ, ଜମାନା ହେନ୍ତା ହେ। ହଁ। କିନ୍ତୁ ଆପଣମାନଙ୍କୁ ଗୁଟେ କଥା କହେମି, ଇଟା ସତ୍ ଘଟଣା ହେ, ମୁଇଁ ଷ୍ଟେଜକେ ଇଟା ଠଗା ବଣା କରେନି। ମୋର୍ ଏଠି ସତ୍ୟାନୁଭୂତି ସଂସାରେ ବାହାରବାର ନୁହେଁ। କିନ୍ତୁ ଆପଣମାନଙ୍କୁ କହି ଦଉଛେ ଯେ ଇ ନିଶା ପିଇକିରି ଗୁଟେ ଚୋର୍‌ଟେ କେନ୍ତା ଚୁରେଇ ଯାଇଥିଲା ଯେ ଧ୍ୟାନ ଦିଅ। ଦିନେ ପେଟେ ପିଇକରି ଭୁତଭୁତିଆକେ ଘରକେ ଫିରଲା ଛାଲୁ। ଛାଲୁ କଥା କହୁଥିଲେ କିଏ ଜଣେ। ଦିନେ ପେଟେ ପିଇକରି ଭୁତଭୁତିଆକେ ଘରକେ ଫିରଲା ଛାଲୁ। ଦୁଆରୁ ଦେଖଲା ବାବୁର ମାରେ, ବାହାର କେନ୍କେ ଗଲୁ। ଲାଲଟିନ୍ ଧରି ଘର ଭିତରୁ ବାହାରି ଆସଲା ମଲି। କହେଲା, ରଇଖିଆ, ପିଇକରି ଆସୁ, ଫେର୍ କରବୁ କଲି। ଛାଲୁ ବଏଲା, ହଏ ରେ ମଲି, କାଏଁ ଯେ ହଉଛୁ ଗା ରିସ୍ମି? ଖାଲି ହାତେ ହେଲେ ତୋର୍ ଘରକେ କାଏଁ ଦମେ ମୁଇଁ ପସ୍ମି? ନୂଆ ଚପଲ ସାରେ ଚୁରେଇ ଆନିଛେଁ, ଦେଖ ଦେଖ ତାର୍ କଟିଂ, ଗୁରି ଗୁରି ପାଦେ ପିନ୍ଧି ଦେଲେ ଗୁରି, ଦିଶବା ତୋତେ ଫିଟିଂ। ମଲି ବଏଲା, ହଏ ରେ ରଇଖିଆ, ଦେଖି କରି ନାଇଁ ଚୁରାତୁ, ଇ ନିଶା ପିଇକରି ଚୁରାବୁ, ନିଶା ପିଇକରି ଚୁରାବୁ ଯେ ହେଲେ ବନେ କରି କେନ୍ଟା ପାଏବୁ? ଯେନ୍ ଚପଲଟା ଚୁରେଇଛୁ ରେ ଧନ, ବନେ କରି ଦେଖ, ଗୁଟେ ଚପଲ ମୁନୁଷ ପିଲାର, ଆର୍ ଗୁଟେ ଲେଡିଜ ଚପଲ ଆଏ, ଲେଡିଜ ଚପଲ ଆଏ, ଗୁଟେ ଲେଡିଜ ଚପଲ ଆଏ। ହେଥିର୍ ଲାଗି ନିଶା ବନ୍ଦ କରୁ, ନିଶା ପିଇଲେ ଚୁରେଇ ବି ନାଇଁ ହୁଏ। ମା ହାନେ ଭଗବାନ। ହେଥିର୍ ଲାଗି ନିଶା ନୁସି ବନ୍ଦ କରବାର, ଭଲ୍ କାମ ତ ବିଲକୁଲ ମନା ହେ। କିନ୍ତୁ ଖରାପ କାମ ବି ନାଇଁ କରବାର କଥା। ଯେ ଆଜକାଲ ସଂସ୍କୃତି, ଆଜ୍ଞା, ହେଇଗଲା, ମତେ ଆଦେଶ ଯେ ଏନ୍ତା ବତର ଯେ ଆଜକାଲ ଧୀରେ ଧୀରେ ସଂସ୍କୃତି ବଦଲି ଯାଉଛି। ସଂସ୍କୃତି ଏନ୍ତା ବଦଲୁଛେ, ସବୁ ଜିନିଷ ବଦଲୁଛେ। ଆଗ ଟ୍ରକ୍ ମାନଙ୍କର ପଛାଡ଼େ ଲେଖା ହଉଥିଲା, ଧ୍ୟାନ ଦେବେ ଆଜ୍ଞା ମାନେ, ଆଗ ଟ୍ରକ୍ ମାନଙ୍କର ପଛାଡ଼େ ଲେଖା ହଉଥିଲା, "बुरी नजर वाले तेरा मुंह काला।" ଆଜକାଲ ଟେମ୍ପୁ ମାନଙ୍କର ପଛାଡ଼େ ଲେଖା ହଉଛେ। ଏବେ ଗୁଟେ ମୁଇଁ ବରଗଡ଼େ ଟେମ୍ପୁଟେ ଦେଖିଲି ଯେ ସେଠି ଲେଖା ହେଇଛେ, "ଆସ ନ ଗୋ, ଏକ ଗଲା, ଦୁନିଆ ଦେଖି ପାର ଅଛେ, ବସବୋ ହିଁ ବସବୋ।" ଆଚ୍ଛା, ସେଠି ଉଲ୍ଟିଆ, ଆର୍ ଗୁଟେ ବି ଟେମ୍ପୁଥି ଲେଖା ହେଇଛେ, ଯିବ କି ନାଇଁ ଯିବ। 3 ନମ୍ବର ଟେମ୍ପୁରେ ଲେଖା ହେଇଛେ, फिर मिलेंगे चलते चलते। ୟା ବା ତୁଇ ଯେନ୍ତା କରବୁ କର। ଆର୍ ଗୁଟେ ଟେମ୍ପୁଥି ଲେଖା ହେଇଛେ, ମୁଇଁ ବଡ଼ ହେଲେ ବସ୍ ହେମି। ତୁଇ ବଡ଼ ହେଲୁ ଆର୍ ବସ୍ ହେଲୁ। ଆର୍ ଗୁଟେ ଟେମ୍ପୁଥି ଲେଖା ହେଇଛେ, ଆମର ଟେମ୍ପୁ, ମୁଇଁ ମୋଟା ହେମି। ଆର୍ ଗୁଟେ ଟେମ୍ପୁଥି ଲେଖା ହେଇଛେ, ଆଜ୍ଞା ମାନେ, ଧନ୍ୟବାଦ। ସେ କିଏ ସେ ଚିନ୍ତା କରିଛେ, ବିଚିତ୍ର ଚିନ୍ତା ଯେ ଆପଣ ମାନେ ଧ୍ୟାନ ଦେବେ, ସେତାର ଲାଗି ତାଲିଟେ ମାରବେ। କିନ୍ତୁ ମତେ କହି ଦଉଁ ଯେ ସେ କାଣା ଲେଖିଛେ, ନୋ ୱାଇଫ, ନୋ ଟେନସନ। ବାह, ବାह, ବଢ଼ିଆ, ବଢ଼ିଆ। ମୁଇଁ କବି, ଏଇ କବି ମାନଙ୍କର ସାଙ୍ଗେ ବସୁଛେ ଟିକେ ନାଇଁ ଯୁଡ଼ି ଥିମି। ହେରକି ବେଲା ଶୁଣେ, ଟେମ୍ପୁ ବାଲାକେ କୁଦାଲି, ଏ ଅଟୋରେ କାଣା ଲିଖିଛୁ କହିଲି ସେ ଆଜ୍ଞାକୁ। ଟେମ୍ପୁ ଯାଉଛେ, ନୋ ୱାଇଫ, ନୋ ଟେନସନ। ମୁଇଁ କହିଲି, ନୋ ହଜବେଣ୍ଡ, ନୋ ଟେନସନ କହିଲି, ଯା। ବଢ଼ିଆ, ବଢ଼ିଆ। ତାଲି ହଉ, ଗୁଟେ ତାଲି ହଉ। ହଁ, ବାପରେ, ଏମିତି ବଦଳ ଦିନେ ନା, ସଂସ୍କୃତି ଧୀରେ ଧୀରେ ବି ବଦଳୁଛି। ଲୀଳା ମ୍ୟାଡ଼ାମ ଗାଁ ବୋଲିକରି କବିତାଟେ କହୁଥିଲେ, କେଡ଼େ ବଢ଼ିଆ କବିତାଟେ। ମୁଇଁ ଆପଣମାନଙ୍କୁ ହେ ଗାଁର କଥା କହେମି। ଛୋଟ କବିତାଟେ, ଆପଣମାନେ ଧ୍ୟାନ ଦେବେ ଯେ ଆମେ ସଭେ ଗାଁରୁ ଆସିକିରି ସହରେ ରହୁଛୁ, ମୁଇଁ ବି ରହୁଛେଁ। ଗାଁକେ ସଭେ ଧୀରେ ଧୀରେ କରି ଛାଡୁଛୁ, କିନ୍ତୁ ଗାଁକେ ଆମର ପୁରାଣ ପୁଁଜିଥି ଆମେ ରଖିଛୁ। ଧ୍ୟାନ ଦେବେ, ସେ କବିତା ଉପରେ ମୁଇଁ କଥାଟେ ଖାଲି କହେମି ଯେ ଆଘ ଲୋକ ଯେନ୍ତା ଗାଁନୁ ସହରକେ ଯାଉଥିଲେ, ଇହାଦେ ଆମେ ସହରନୁ ଗାଁକେ ଗଲେନି। ଆପଣମାନଙ୍କୁ ମୋର ଅନୁରୋଧ, ଧ୍ୟାନ ଦେବେ ଟିକେ ଯେ ଗାଁନୁ ସହରକେ ଯିବାର ଲାଗି ଲୋଭ ହଉଥିଲେ ଭାଇ, ଗାଁନୁ ସହରକେ ଯିବାର ଲାଗି ଲୋଭ ହଉଥିଲେ ଭାଇ। ହେଲେ ଇହାଦେ ସହରନୁ ଗାଁକେ ଲୋକ ଆଉଛନ୍ ଧାଇଁ। କାଏଁ ମୋହନି ଦେଇଛେ ଗାଁ ଯେ ନେଇ ପାରୁଛନ୍ ଭୁଲି। କିଏ ଆସୁଛେ କମାନିର୍ ଲାଗି ତ କିଏ ଆସୁଛେ ବୁଲି। ଗ୍ରୁପ ପାର୍ଟିର ମ୍ୟାନେଜର ମାନେ ଧରି କରି ଫଟଫଟି, ସକାଲୁ ସକାଲୁ ଗାଁକେ ହାଜର, ବଢ଼ ବୋଲି ଗ୍ରୁପ ପାର୍ଟି। ସହରୁ ଆଏସନ୍ ସାହିତ୍ୟ ଆଜ୍ଞା, ଗାଁ ସ୍କୁଲକେ ଆମର୍, ସହରନୁ ଗାଁ ବନେ ବୋଲି କରି କହେସନ୍ ଗୁରୁ ଆମର୍। ହେ ସହରୁ ଆଏସି ସହରିଆ ନେତା, ଭୋଟ ବେଲେ ଦିନ ରାତି, ଆର୍ ଗାଁକେ ଆଦର୍ଶ ଗାଁ କର୍ମା ବୋଲି ଭାଷଣଥି ପିଟସି ଛାତି, ଭାଷଣଥି ପିଟସି ଛାତି, ଭାଷଣଥି ପିଟସି ଛାତି। ଆର୍ କିଏ ଆଏସି ସହରୁ, ଯେ ସହରୁ ଆଏସି ପୁଲିସ ଗାଁକେ ଯାତ୍ରାଟେ ଯଦି ହେଲା। କେତେ ଦେଖବୁ ଚାଟ୍ ଚାଉମିନ, ମୁଢ଼ି ଗୁପଚୁପ ଠେଲା। ଇ ଗାଁ ଟୁକେଲ ମାନେ ମାନସନ୍ ବୋଲି ଦୁହି କୁଲର ମା ବୁଆକେ, ଆର୍ ସହରିଆ ପିଲା ବି ଟୁକେଲ ଦେଖି ଆଏସି ଆମର୍ ଗାଁକେ, ଆଏସି ଆମର୍ ଗାଁକେ, ବହୁତ ବଢ଼ିଆ, ବହୁତ ବଢ଼ିଆ, ଆମର୍ ଗାଁକେ, ଆଏସି ଆମର୍ ଗାଁକେ। ସହରୁ ଆଏସି ମୋର୍ ଚୈତନ ପୁତ୍ରା ନୂଆଖାଇ ଦିନେ ନା, ସହରୁ ଆଏସି ମୋର୍ ଚୈତନ ପୁତ୍ରା ନୂଆଖାଇ ଦିନେ ନାକେ, ଆଏସି ଯେନ୍ତା ଖାଏସି ହେନ୍ତା ପଲାସି ହେନ୍ତା, ଛାଡ଼ି କରି ତାର୍ ମାକେ, ଛାଡ଼ି କରି ତାର୍ ମାକେ। ବାହ, ବାହ, ବହୁତ ବଢ଼ିଆ, ବହୁତ ବଢ଼ିଆ, ବହୁତ ବଢ଼ିଆ, ବହୁତ ସୁନ୍ଦର, ଛାଡ଼ି କରି ତାର୍ ମାକେ। ଆର୍ ଗୁଟେ କଥା ଯେ ସହର ବଏଲେ ସଂକୀର୍ଣ୍ଣ ମନ, ଉପରେ ଉପରେ ଗାଁ, ପୁରାଣ ପୁଥି କାଗଜ ପତ୍ରେ ରହିଛେ ଖାଲି ତାର୍ ନାଁ। ଗାଁକେ ଯିଏ ପଛ କରିନେଲା, ସହରକେ କରଲା ଆଖ, ଢିସମିଲେ ଡିହିକେ ସହରେ ଘିନଲା, ଦେଇ କରି ଲାଗଲା, ଦେଇ କରି ଲାଗଲା। ଗ୍ରାମବାସୀ ମାନେ ସହରକେ ଯାଇ ହେଲେ ତ ସହରବାସୀ, ଗ୍ରାମବାସୀ ମାନେ ସହରକେ ଯାଇ ହେଲେ ତ ସହରବାସୀ, ସହରଟା ତାକର୍ ଲାଗି ଗୋପ ବୃନ୍ଦାବନ କାଶୀ। ଯେନ୍ ମାନେ ଗାଁର ସୁଖେ ଦୁଖେ ଥିସନ୍ ଅହରହ 12 ମାସି, ଯେନ୍ ମାନେ ଗାଁର ସୁଖେ ଦୁଖେ ଥିସନ୍ ଅହରହ 12 ମାସି, ହେମାନେ ହିଁ ଗାଁର ଇଜ୍ଜତ ରଖିଛନ୍। କୁଲି ମଜୁରିଆ ଚାଷୀ, କୁଲି ମଜୁରିଆ ଚାଷୀ, କୁଲି ମଜୁରିଆ ଚାଷୀ, କୁଲି ମଜୁରିଆ ଚାଷୀ। ଧନ୍ୟବାଦ। ଇ ସଂସ୍କୃତି ଏନ୍ତା ବଦଲୁଛେ, ଇ ସଂସ୍କୃତି, ଆଜ୍ଞା, ଏନ୍ତା ଚାଲିଛେ। ଆମେ ମୋବାଇଲ ଫୋନର କଥା ମୁଇଁ ଆପଣମାନଙ୍କୁ କହିଲି ଯେ ହେଟା ନେ ହେଲେ କାହାରେ ପହଞ୍ଚି ନାଇଁ ଯାଏ, କେତେ ଲୋକ ଭିଡିଓ ସୁଟିଂ ବି ଚାଲିଛେ। ଆର୍ ଇ ମୋବାଇଲ ଫୋନ ହଉଛେ ଇ ପୃଥିବୀର ବଢ଼ିଆ ଉଦ୍ଭାବନ ବୋଲସି। ଇଟା ଅଛେ ବୋଲିକି କେତେ କଥା ହେଇପାରୁଛେ। ଇଥି ଟର୍ଚ ଅଛେ, ଇଥି ଫିଲ୍ମ ଅଛେ, ଇଥି କେତେ ଗୀତ ଅଛେ, କେତେ କଥା। ଇ ଭିତରେ ଭିତରେ ଆମକୁ ଯେ ଜିନିଷଟା ବାଇ କରିଛେ, ସେଟା ହଉଛେ ରିଲ ଭିଡିଓ। ଇ ରିଲ ଭିଡିଓ ଯଦି ପାଇଲ ବସିଥିବୁ, ମା, ବୁଆ, କକା, ବବା, ଅଜା, ଭେ, ଦଦା, ସାଙ୍ଗ, ମାଙ୍ଗ, କିହେ କାହାରେ ସାଙ୍ଗେ କଥା ନାଇଁ ହୁଅ। ବିଲକୁଲ କଥା ନାଇଁ ହୁଅ। ସାଙ୍ଗ ପାଞ୍ଚଟା ବି 5 ବରଷ ପରେ ଯଦି ଭେଟ ପଡ଼ିଯିବେ, ବିଲକୁଲ କଥା ନାଇଁ କି ବାର୍ତ୍ତା ନାଇଁ। ଏନ୍ତା ଏନ୍ତା ତଲୁ ଉପରକେ, ତଲୁ ଉପରକେ, ତଲୁ ଉପରକେ ଯାଉଥିବା। ମୋର୍ କହେବାର୍ ମାନେ ହେଟା କାଁ କରି ଏତ୍କି ମିଠା ଏ ଯେ ମୁଇଁ ଆପଣମାନଙ୍କୁ କହେମି। ସେଠି ଗୁଟେ ମିକ୍ସଚର ଜିନିଷ ଥିସି। ଆପଣମାନେ ଟିକେ ଏନ୍ତା ଅଲଗେଇ ନେବେ କି ପହେଲା ହିରୋଇନ ଆର୍ ହିରୋ ପ୍ୟାଣ୍ଟ ସାର୍ଟ ପିନ୍ଧୁଥିବେ ବାହାରି। ଫେର୍ ଗୁଟେ ଯେତେବେଲେ ଆଗକେ ନେଇଯିବେ, ହାୟ ମୋର ଜାନିଆ, ବୁଲେଇ ଦେବି ରୁମାନିଆ ବୋଲୁଛି କାଣେ ବୁଝିଲେ। ଫେର୍ ଗୁଟେ ଯେତେବେଲେ ଆଗକେ ପଲେଇବ ଭଜନଟିଆ, ଫେର୍ ଗୁଟେ ଯେତେବେଲେ ଆଗକେ ପଲେଇବ ଛୁରୀ କାଟୁଥିବା, ଆର୍ ଗୁଟେ ଯଦି ଆଗକେ ନେଇଯିବ ମଟନ କେନ୍ତା କରି ରନ୍ଧା ହେସି ଯେ ସେ ବତଉଥିବା। ଫେର୍ ଯେତେବେଲେ ଆଗକେ ଟିକେ ପଲେଇ ଯିବ, ସେଠି ବୋଲୁଥିବା ବେଡ଼ି ଲାଗୁଛି, ବାପା ନାଇଁ ବୋଲୁ, ତାର ବୁଆ ନାଇଁ ଯେ ତୋତେ ବାପା ବୋଲବା। ଫେର୍ ଯେତେବେଲେ ଆଗକେ ଗୁଟେ ପଲେଇ ଯିବ, କ୍ରିକେଟ କମେଣ୍ଟ୍ରି ହଉଥିବା, Suryakumar Yadav brilliantly took a catch, India won the 2024 World Cup ବୋଲୁଥିବା। ଫେର୍ ଯେତେବେଲେ ଆଗକେ ନେବ, ମୁଇଁ ଇଟା ନୁହେଁ ବୁଝେ, ମତେ ଟିକେ ଯେତ୍କି ଲୋକ ବୁଝାବ ଯଦି ମନେ ଲାଗବା ବୋଇଲେ, ସେ ଭିଡିଓ ଥି ବୋଲସି, "ହେ ହରି ରାମ କୃଷ୍ଣ ଜଗନ୍ନାଥ ପରମାନନ୍ଦ ମାଧବେ, ये क्या हुआ? लुंगी फ्री हो गया" ବୋଲସି ବେଟା। ଗାମଛା କରି खुल गया ବୋଲସି। ସେଟା ମୁଇଁ ନାଇଁ ଜାନି, ହେତ୍କି ଦୂର ଜାନିଥିଲି, ମୁଇଁ ଯେତ୍କି ଦୂର ଜାନିଥିଲି, ହେତ୍କି ଦୂର କହୁଛେଁ। ଇଟା ହଉଛେ ତାର ମାନେ ମୋବାଇଲ ଫୋନ ଆର୍ ରିଲ ଭିଡିଓ ଯେନ୍ ମଜାଟେ, ଛୋଟେ କବିତା ଆପଣମାନଙ୍କର ଲାଗି କହେମି, ଆର୍ ତେହେରୁ ସାରମି। ମିନିଟେ ଅଧେ, 5 ମିନିଟ୍ ଏତେ ଜହ ଅଟକା ହେମା ବୋଇଲେ କ୍ଷମା ଚାହୁଁଛେଁ, ମଝି ଆର୍ ଅଟକା ଝଟକା ନାଇଁ କରେ, ସିଧା କହିତେ ଯିମି। ଆପଣମାନଙ୍କୁ କବିତାଟେ କହେମି, କବିତା ଉହ୍ନା ବୋଲିକି। ଧ୍ୟାନ ଦେବେ, ଉହ୍ନା। ଆଗ ଉହ୍ନା ଥିଲା, ଇହାଦେ ଉହ୍ନା ଆର୍ ବଡ଼ଭାଗି ଲୋକ୍ ନାଇଁ ଦେବାର୍ ନ। କିନ୍ତୁ ସେ ଉହ୍ନା ଆମର ସଂସ୍କୃତି ହେ। ଅଜାର ନାତି, ଇନ ଅଜା ନାତି ହଲେ ଅଛନ୍ ଦେଖୁନ୍, ହେ ଦେ, ହେ ଦେ। ଅଜା ନାତି, ଏନ୍ତା ବତରଟେ ହେଇଛେ। ଆଜ୍ଞାକୁ ନେଇକରି ଇ ବତରେ କଥା, ନାତି ଆର୍ ଅଜାକେ ଚରିତ୍ର, ଆପଣମାନେ କବିତା ଭିତରକେ ଢୁକବେ, ମଝି ଅଟକା ଅଟକି ନାଇଁ କରେ, କବିତା ସାରମି ବସମି ଯେ ଅଜା ବୁଢ଼ା ଦିନେ ନାତିକେ ବଏଲେ, ଧ୍ୟାନ ଦଉନ୍। ଅଜା ବୁଢ଼ା ଦିନେ ନାତିକେ ବଏଲେ, ଶୁନ୍ ଶୁନ୍ ମୋର୍ ନାତି, ଏନ୍ତା କଥାନିଟେ କହେମି ତତେ, ପାସରି ନେ ପାରୁ ହାତୀ। ନାତି ବଏଲା, ଇ କଥାନି ପତାନି ନେ ଶୁନେ ମୁଇଁ ଅଜା, ମୋର୍ ଆଇକେ କେନ୍ତା ବିହା ହେଇଥିଲ, କହ ଯେ ଲାଗ୍ବା ମଜା। ଅଜା ବଏଲେ, ହଏ ରେ ନାତିଆ, ସେତେବେଲେ ମା ବୁଆ ଯେନ୍ ଟୁକେଲକେ ପସନ୍ଦ କରୁଥିଲେ, ପୁଅ ହଉଥିଲା ବିହା। ମୋର୍ ମା ବୁଆ ଯେନ୍ ଟୁକେଲକେ ପସନ୍ଦ କରଲେ ଯାଇ, ଆର୍ ବିନା ଦେଖି ଯାହାକେ ବିହା ହେଇଥିଲି, ସେ ଏ ତୋର୍ ଆଇ, ସେ ଏ ତୋର୍ ଆଇ, ସେ ଏ ତୋର୍ ଆଇ। ସେ। ନାତି ବଏଲା, ଦାଦା ଗୋ ଦାଦା, ଏନ୍ତା କଥା ନାଇଁ ଜାନି। ତୁମର ବେଲକେ ଥିଲା କି ନି ଦାଦା, ଇ ରିଙ୍ଗ ସେରିମନି? ନାକ ଗଲା ଲେଖା ମୁଦି ପିନ୍ଧା ମୁଦି ଷ୍ଟେଜ ଉପରେ ସେଟି। ତୁମର ବେଲକେ ଥିଲା କି ନି ଦାଦା, ପ୍ରି ୱେଡିଂ ଭିଡିଓ ସୁଟିଂ? ଅଜା ବଏଲେ, ଆମର ବେଲକେ ଛି ଘରର କନ୍ୟାଦାନ, ଲଗନ ଫିଟଲେ ବିହା ଦିନେ ଦିନେ, ଛି ଘର, ପିଲା ଘରର କଲଦାନ, ଲଗନ ଫିଟଲେ ବିହା ଦିନେ ଦିନେ ହଉଥିଲା କନ୍ୟାଦାନ। ଇ ରିଙ୍ଗ ସେରିମନି ଡବଲ ଖର୍ଚ୍ଚା, ଇ ରିଙ୍ଗ ସେରିମନି ଡବଲ ଖର୍ଚ୍ଚା, ଡବଲ ବିହା ଡବଲ ଖର୍ଚ୍ଚା ସୋଚ, ଆର୍ ମା ବୁଆର ମାନେ ଡବଲ ଟେନସନ, ବୋଝ ଉପରେ ବୋଝ, ବୋଝ ଉପରେ ବୋଝ, ବୋଝ ଉପରେ ବୋଝ। ମୁଦି ପିନ୍ଧା ପୁନି, ଷ୍ଟେଜ ଉପରେ ଫେର ଠିଆ। ଆର୍ ନାକ ନୁ ତେଲ ଜହ ହେସି ବୋଲି ଭାଙ୍ଗୁଛେ କେତନି ବିହା। ତ ବିହା ବତର କି ହେନି, ସେଟା ଫେର ଡବଲ ବିହା ହେଇଗଲାନ ଦେଖ। କେଡ଼େ ବତର, ସେଟା ତ ଗଲା ଗଲା। ଇ ଯେନ୍ ପ୍ରି ୱେଡିଂ ଥିସି, ମତେ ଆଜ୍ଞା ମାନେ ପଢ଼େଇଥିଲେ, ଇଂଲିଶ ଫିଂଲିଶ ନାଇଁ ହୁଏ ମୋର୍ ଦ୍ୱାରା। ପ୍ରି ୱେଡିଂ, ତାର ଉଲ୍ଟିଆ ପୋଷ୍ଟ ୱେଡିଂ। ପ୍ରି ୱେଡିଂ ଆର୍ 7 ଦିନ ଯେ ବିହା, ଆର୍ 6 ଦିନ ଯେ ବିହା, ଏଜ୍ ହଉଛୁଁ ବିହା ବୋଲି କରି ଇଟା ସଭେ ଛାଡ଼। ବିହା ପରେ କିଛି ନାଇଁ ଛାଡ଼। ଇଟା କେନୁ ଅଛି? ଏତକା ଦୁହେ ଗାଲି ହେଲୁ, ଏତକା ଆମର୍ ମା ବୁଆକେ ଭିନେ କରଲୁ, ଇଟା କିଏ ଛାଡ଼ବା? ପୋଷ୍ଟ ୱେଡିଂ ହେବାର କଥା, ପ୍ରି ୱେଡିଂ ଖାଲି ହଉଛେ, ଏନ୍ତା କେନ୍ତା ହେବା? ଆପଣ ମାନେ ଧ୍ୟାନ ଦେବେ ଯେ ନାତି ବଏଲା, ଅଜା, ନାତି ବଏଲା, ତୁମର କଥା ଦାଦା ଆଶ୍ରିତ ଲାଗୁଛେ ଜହ। ନାତି ବଏଲା, ତୁମର କଥା ଦାଦା ଆଶ୍ରିତ ଲାଗୁଛେ ଜହ। ବରାତି ତୁମର କେନ୍ତା ଯାଇଥିଲ, ଖୁଲି କରି ମତେ କହ। ଅଜା ବଏଲା, ହଏ ରେ ନାତିଆ, ବରତିଆ ଦିନେ ମୋର୍, ଅଜା ବଏଲା, ହଏ ରେ ନାତିଆ, ବରତିଆ ଦିନେ ମୋର୍ ଢୋଲ, ନିଶାନ, ମୁହୁରି, ତାସା ବାଜୁଥିଲା ଜୋର ସୋର। ଆମର ବେଲକେ ଇ ମିକ୍ସଚର ବଜା ନେଇ କରିଥାଇ ବିଜେ, କି ନେଇ ଆସିଥାଇ ଛାତି ଥରାଲା ଜୀବନ ନିଆଁଟି ଯେ, ନାତି ବଏଲା ଦଦା ଗୋ ଦଦା, ନାତି ବଏଲା ଦଦା ଗୋ ଦଦା, ଜଲଦି କହ ତ ମତେ, ଇହାଦେର ବିହା ଆର୍ ସେତେବେଲର ବିହା ଥି ଫରକ ଅଛେ ଯେ କେତେ? ଅଜା ବଏଲେ ଆମର ବେଲକେ ଥିଲା ଉଢ଼ନାର ଯୁଗ, ଅଜା ବଏଲେ ଆମର ବେଲକେ ଥିଲା ଉଢ଼ନାର ଯୁଗ, ବୁହାସାନର ମୁହଁ ଦେଖବାର ଲାଗି ମନଟା ଟୁକ୍ ଟୁକ୍। ଯାଦୁବାଲା ଯେନ୍ତା ଯାଦୁ କରିନେଲେ, ଲୋକ୍ ହେଇଯାନ୍ କାବା, ଯାଦୁବାଲା ଯେନ୍ତା ଯାଦୁ କରିନେଲେ, ଲୋକ୍ ହେଇଯାନ୍ କାବା। ଆର୍ ଉନ୍ନା ଖୁଲଲେ ବରପିଲା ଘରର ବଢ଼ି ଯାଉଥିଲା ଶୋଭା, ବଢ଼ି ଯାଉଥିଲା ଶୋଭା, ବଢ଼ି ଯାଉଥିଲା ଶୋଭା, ବଢ଼ି ଯାଉଥିଲା ଶୋଭା। ଆମର ବେଲକେ ମଡୁଆର ତଲେ ଦଉଥିଲୁ ଭୁଜି ଭାତି। ଆଜିନର ବାଗିରି ବଫେ ସିଷ୍ଟମ ନାଇଁ ଥାଇ ରେ ନାତି। ଇ ଆଜକାଲି ଇଟା, ଇ ବଫେ ସିଷ୍ଟମ ନାଇଁ ଥାଇ ରେ ନାତି। ଆଘର ଉନ୍ନା, ଆଘର ମଡୁଆ, ତଲେ ପଡଲେ ନ ଯେବୁ। ଆଘର ଉନ୍ନା, ଆଘର ମଡୁଆ, ତଲେ ପଡଲେ ନ ଯେବୁ। ଆମର ସଂସ୍କୃତି ଉପରୁ ତଲକେ ଖସରି ଆସଲା ନ ତେବୁ, ଖସରି ଆସଲା ନ ତେବୁ, ଖସରି ଆସଲା ନ ତେବୁ, ଖସରି ଆସଲା ନ ତେବୁ। ଧନ୍ୟବାଦ। ବହୁତ ଧନ୍ୟବାଦ। ମୁଇଁ ଜହ ସମିଆ ନେଇ ବୋଲି ଟିକେ ବାକି।